ହୁଲି ପୁଡ଼େ ଯାଇଥିସର୍, ଇମାନେ ପୁଡ଼ଲା କଲା ନା ବି ହୋଲି ଖେଲିଦେବେ ବୋଲି ତ ଭାବି ନାଇଁ ଥାଇ। So hello guys, welcome back to my mini vlog. ଅଲଗା ଗାଁ ମାନକେ ହୋଲି ପୁଡ଼େ କରି ଖେଲଲେ ନ, ବାକି ଆମର୍ ଗାଁରେ ଦିନେ ଲେଟ୍ ହେସି ବୋଲେ ଆଜି ପୁଡ଼ାମୁ। ଆରୁ ଇଟା ମୋର୍ ଭଞ୍ଜାକେ ମୋର୍ ମାମା ପୁତଲି ବନେଇ ଦଉଥିସନ୍। ପୁତଲି ଦେଖିକରି ମୋର୍ ଭଞ୍ଜା ଯେନ୍ତା ଉସତ ହଉଥିସନ୍ ଯେ ତ ନାଇଁ କହନ। ତାପରେ ସବେ ହେ ଜାଗାକେ ଯିବାର୍ ଲାଗି ବାହାରି ପଡ଼ସୁଁ। ଆର୍ ଆମର୍ ବାବୁ ତ ତାର୍ ନୁ ବି ବଡ଼ ପୁତଲିଟେ ଧରି କରି ଆସିଥିସି। ଫାଇନାଲି ସେ ଜାଗାକେ ପହଞ୍ଚି ଯାଏସୁଁ। ଆର୍ ଇଟା ଦେଖ କେଡ଼େ ବଡ଼ କରି ଗଦା ହେଇଛେ, ବାକି ଉପରେ ଉପରେ ଖାଲି ପୁଆଲ ଦେଇ ଦେଇଛନ୍। ତାପରେ ଗ୍ୟାପ୍ ଥିଲା ଜାଗା ମାନକେ ଛୁଆ ମାନେ ପୁଆଲ ଆନି କରି ଭରି ଦେସନ୍। ଆର୍ ଇ ବାବୁକେ ଦେଖ, ଇ ବି ପୁତଲି ଗୁଟେ ଧରି କରି ହୁଲି ପୁଡ଼େ ଆଇଛେ। ପହଲା ତ ଇନର୍ ସାତ ଭାଁର କିନ୍ଦରି ଦେସୁଁ। ସାତ ଭାଁର କିନ୍ଦରି ସାରଲା ପରେ ଜୁଏ ଜଲଉଥିସନ୍। ଇ ବାବୁ ତ ମାଚିସ୍ ଏକା ମାରି ନାଇଁ ଜାନୁଥାଇ। ତାପରେ ଜୁଏ ଜୁଆ ଜଲେଇ ଦେଇକରି ସାଇଡ୍ ଦେସୁଁ। କାଏଁ କି ହେତେ ଜୁଏ ଜଲୁଥିବାର ତାର୍ ପାଖେ ହେଲେ ରହି ପାରବ କେ, ହେତିର୍ ଲାଗି ଦୁରିଆକେ ପଲେଇ ଯାଏସୁଁ। ଆର୍ ଇ ବାବୁକେ ଦେଖ, ଯେତେବେଲେ ଦେଖଲା ମତେ କ୍ୟାମେରାକେ ଆନ ବୋଲଥିସନ୍ ବୋଲେ ହେତିର୍ ଲାଗି ଦେଖେଇ ଦେସି। ଆର୍ ହୋଲି ଜଲୁଛେ ଯେ ତ କେନ୍ତା ଦିଶଛେ ଦେଖ, ମସ୍ତ ଦିଶଛେ ପୁରା। ତାପରେ ପୁଡ଼ି ପୁଡ଼ା ସାରଲା ପରେ ଇ ବାବୁ ହେନର୍ କଲା ବେଟୁଥିଲା ଘରକେ ନେବାର୍ ଲାଗି। କାଏଁ କରବା ଘରକେ ନି କରୁଛେ କେ ଜାନେ। ଆର୍ ଇମାନଙ୍କୁ ଦେଖ, ଟିକା ଗୁଟେ ଗୁଟେ ମାଖି ହେଇଛନ୍, କେନ୍ତା ଦିଶଛନ୍ ଖାଲି। ହେତକେର୍ ତ ଇମାନେ ହୋଲି ଖେଲବା ଷ୍ଟାର୍ଟ କରିଦେଲେ, ଯେନ୍ତା ଲଗାଲୁଗି ହଉଛନ୍ ତ ନାଇଁ କହନ। ତାପରେ ଆମେ ଡ୍ୟାନ୍ସ ଫ୍ୟାନ୍ସ କରବାର୍ ଲାଗି ଡିଜେ ବକ୍ସ ଆନି ଯିବାର୍ ଲାଗି ବାହାରି ପଡ଼ସୁଁ। ଆରୁ ଆମେ ଦୁଇଟା ଗାଡ଼ି ନେ ଯାଇଥିସୁଁ, ଦୁଇଟା ବକ୍ସ ଆନବୁ ବୋଲିକରି। ତାପରେ ବକ୍ସ ଫକ୍ସ ଲେଦି ଲୁଦା କରି ଘର ପଲେଇ ଆଏସୁଁ। ତ ଆଜି ଲାଗି ଏତେ ଗାଇସ୍, ମିଲବା ନେକ୍ସଟ ଭ୍ଲଗ ନେ।